ହେଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ବନାମା ନୂଆ ପ୍ରକାର ବିରି ଚାଉଲର ପିଠା। ଆମେ ସବୁବେଲେ ତ ବିରି ଚାଉଲରଟା ଇଡଲି ବନଉଛୁଁ, ଚକେଲି ବନଉଛୁଁ, ଦୋସା ବନଉଛୁଁ। ଆଜ୍ ଆମେ ନୂଆ ପ୍ରକାରର ବନେଇ ଦେଖମା, ପୁରା ବଢ଼ିଆ ଲାଗ୍ବା ଆରୁ ଜଲ୍ଦି ବି ହେଇପାରବା। ମୁଇଁ ଇଟା ବିରି ଆର୍ ଚଉଲ୍ ବତୁରେଇଥିଲି ନ ରାତିରୁ। ଯେତେ ବିରି ନେଇଥିଲି ଯେ ହେନୁ ଡବଲ୍ ଚଉଲ୍ ମୁଇଁ ବତୁରେଇଥିଲି। ତାପରେ ଆମେ ଇଟାକେ ଭଲ୍ କରି ଧୁଇକରି ଆମେ ବାଟି ଆନମା। ପହେଲା ଆମେ ଚଉଲ୍କେ ବାଟି ଦେମା। ଇଟାକେ ଟିକେ ଆମେ ସୁଜି ବାଗି ଟିକେ ଦରଦରିଆ ରଖିମା ଆମେ, ପୁରା ଅତି ପାଲିସ୍ ବି ନି କର୍ମା। ଦେଖୁନ୍, ଟିକେ ଟିକେ ଦରଦରିଆ ଅଛେ। ତାପରେ ଏଟାକେ ମୁଇଁ ରୁକିଦେଲି ଗୁଟେ ଜାଗାରେ। ତାପରେ ଏଇଟା ରୁକି ଦେଇ ସାରିଲା ପରେ ଏତ୍କି ଆମେ ବିରିକେ ବାଟି ଆନମା। ଏଟାକେ ଆମେ ପୁରା ଚିକନ୍ କରି ବାଟି ଆନମା। ଆମେ ସବୁବେଲେ ତ ପିଠା କେତେ ପ୍ରକାର କରିକରି ଖାଉଛୁଁ ବିରି ଚାଉଲର, ବିରି ଆର୍ ଚଉଲର। ଆମେ ଥରେ ଏନ୍ତା କରି ବନେଇ ଦେଖମା। ବନାବା ଲାଗି ବି ଆମର ଜଲ୍ଦି ହେବା ଆର୍ ଖାଏବା ଲାଗି ବି ପୁରା ବଢ଼ିଆ ଲାଗ୍ବା। ତାପରେ ଏଟାକେ ମୁଇଁ ଦୁଇଟାକେ ଗୁଟେ ଘାଏକେ ମିଶେଇ ଦେଇନି। ଆର୍ ତାପରେ ଆମେ ଟିକେ ଫେଣ୍ଟି ଦେଲା ବାଗି କର୍ମା, ଯେନ୍ତା ବିରି ଆର୍ ଚଉଲ୍ ସବୁଆଡ଼େ ପିଠଉ ମିଶିଯିବା। ତାପରେ ଏଥି ଲାଗ୍ବାର ବାଗି ନୁନ୍ ଟିକେ ମୁଇଁ ଦେଇଦେନି। ତାପରେ ନୁନ୍ ଦେଇ ସାରିଲା ପରେ ବି ଭଲ୍ କରି ମିଶେଇ ଦେଲି। ତାପରେ ଫେଣ୍ଟି ସାରିଲା ପରେ ଆମେ ଟିକେ ରଖିଦେମା 10-15 ମିନିଟ୍ ତକ୍। ତାପରେ ଟିକେ ମତେ ବହଲିଆ ଲାଗ୍ଲା ଯେ ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ଅତି ପୁରା ପତଲା ବି ଆମେ ନାଇଁ କର୍ମା କି ପୁରା ଗାଢ଼ା ବହଲିଆ ବି ଆମେ ନାଇଁ କର୍ମା। ଏତ୍କି ଆମେ ବହଲିଆ ଇଟା ରଖିଛେଁ। ତାପରେ ଏଟାକେ ମୁଇଁ ଆର୍ ଗୁଟେ ଜାଗାରେ ରୁକି ଦଉଛେଁ। ଏଟା ଆମେ ଦୁଇ ପ୍ରକାର ବନାମା। ଆମେ ଗୁଟେ ପ୍ରକାର ପିଠଉକେ ଆମେ ଦୁଇ ପ୍ରକାର ଜିନିଷ୍ ବନାମା। ତାପରେ ଏଥି ମୁଇଁ ଟିକେ ବାଇ ଚିନି ଦେଇ ଦଉଛେଁ, ଚାମଚେ ବାଇ। ତାପରେ ଏଠି ଚିନି ଦେଇ ସାରିଲା ପରେ ବି ଭଲ୍ କରି ମିଶେଇ ଦେଲି। ଯେନ୍ ଯଦି ଚାହିଁବେ ବୋଲେ ପୁରା ଟିକେ ଉଷାସ୍ ହେବା ଲାଗି ବେକିଂ ପାଉଡର ନହେଲେ ସୋଢ଼ା ଟିକେ ବି ଦେଇଦେବେ କି ଇନୋ ବି ଦେଇଦେବେ। ତାପରେ ଏଟା ମୁଇଁ କଦଲୀ ନେଇଛେଁ ଦୁଇଟା ପାଚଲାଟା, ଏଟାକେ ଛାଲିକେ ଛଡ଼େଇ ଦେଲି ଆର୍ ଏଟାକେ ପତଲା ପତଲା କରି କାଟିଦେମା। ଆମେ ଏନ୍ତା କରି ବନେଇ ଦେଖମା ବୋଲେ ପୁରା ପିଠା ଆମର ବଢ଼ିଆ ଲାଗ୍ବା, କଦଲୀର ବାସ୍ନା ବଢ଼ିଆ ଲାଗ୍ବା, ଆସ୍ବା। ବେଶୀ ଆମେ ମୁଟା ମୁଟା ନି କର୍ମା, ପତଲା ପତଲା କରି ଆମେ କଦଲୀକେ କାଟିଦେମା। ଦୁଇଟା କଦଲୀକେ ମୁଇଁ ସବୁକେ କାଟିଦେଲି। ତାପରେ ଏଥି ମୁଇଁ ଚିନି ଟିକେ ବାଇ ଭରେଇ ଦେଲି, ଅଧା ଚାମଚ ବାଇ ହେବା। ତାପରେ ଏଥି ଇଲାଚି ପାଉଡର ଟିକେ ବି ମୁଇଁ ଏଟା ଟିକେ ବାଇ ଦେଇ ଦଉଛେଁ। ଆର୍ ତାପରେ ଭଲ୍ କରି ମିଶେଇ ଦେମା। ଚିନି ଆର୍ ଇଲାଚି ପାଉଡର ଯେନ୍ତା ସବୁଆଡ଼େ ଟିକେ ଲାଗିଯିବା, କଦଲୀ ଥି ଟିକେ ମିଶିଯିବା। ତାପରେ ପାତିଆରେ ଟିକେ ମୁଇଁ ଘାଣ୍ଟି ଦେନି ସବୁଆଡ଼େ ଯେନ୍ତା ମିଶିଯିବା ବୋଲି। ତାପରେ ଏନ୍ତା ମୁଇଁ ତାୱା ବାଇଟା ଗୁଟେ ନେଇଛେଁ, ଯାହାଠାନେ ଯଦି ଏନ୍ତା ଥିବା ବୋଲେ କଢ଼େଇରେ ବି କରିପାରବେ। ତାପରେ ତେଲ୍ ଚାମଚେ ବାଇ ଦେଇଦେନି, ଯେନ୍ ଯଦି ଚାହିଁବେ ବୋଲେ ଘି ଟିକେ ବି ଦେଇଦେବେ। ତାପରେ ଆମେ ତଲେ ଗୁଟେ ଟିକେ ମୋଟା କରି ଆମେ ଦେଇଦେମା ଗୁଟେ ଲେୟର। ଯଦି ଡୁଆରେ ଦେମା ବୋଲେ ଗୁଟେ ଡୁଆ ବାଇ ହେବା, ଏଟା ମୁଇଁ ଚାମଚରେ ଦେଇକରି ସବୁଆଡ଼େ ଟିକେ ଫେଲେଇ ଦେନି। ତାପରେ କଦଲୀକେ ଏଟା ସବୁଆଡ଼େ ଆମେ ଏନ୍ତା ଦେଇଦେମା, ଯେନ୍ତା ଢାବି ହେଇଯିବା ସବୁଆଡ଼େ। ଏନ୍ତା କରି ବନାମା ବୋଲେ ଆମର ପିଠା ବି ବଢ଼ିଆ ଲାଗ୍ବା। ଆମେ ଯେନ୍ ବେଶୀ ଚିନି ବି ନି ଦେବାର୍। ତାପରେ ଏଟା ମୁଇଁ କାଜୁ ନେଇଛେଁ ଦୁଇ ତିନିଟା ବାଇ। ତାପରେ ସବୁଆଡ଼େ ଏନ୍ତା ଦେଇ ଦଉଛେଁ, ଯେନ୍ ଯଦି ଚାହିଁବେ ବୋଲେ କାଟି କରି ବି ଦେଇପାରବେ। ହେଲେ ସବୁଆଡ଼େ ଟିକେ ମୁଇଁ ଭୁରେଇ ହେଲା ବାଇ ହେବା ବୋଲିକରି ଦେଇ ଦଉଛେଁ, ଯାର୍ ପସନ୍ଦ ହିସାବେ ଦେଇପାରବେ, ନାଇଁ ହେଲେ ନାଇଁ। ତାପରେ ଫେର୍ ପାରେ ତାର୍ ଉପରେ ସବୁ ପିଠଉକେ ମୁଇଁ ଦେଇଦେନି। ଗ୍ୟାସ୍କେ ଟିକେ ବନ୍ଦ କରିଦେଇଥିମା, ନାଇଁ ହେଲେ ତଲର୍ଟା ପୁଡ଼ିଗଲା ବାଇ ହେଇଯିବା, ଆର୍ ଉପରଟା କଞ୍ଚା ରହିଯିବା। ତାପରେ ଦେଇ ସାରିଲା ପରେ ଯାକ ଆମେ ତାପରେ ଗ୍ୟାସ୍କେ ଜଲାମା। ତାପରେ ଢକନ୍ ଢାବିଦେନି, ଆର୍ 5-10 ମିନିଟ୍ ତକ୍ ଟିକେ ଆମେ ହେବା ଲାଗି ଦେମା। ଗ୍ୟାସ୍କେ ପୁରା ଆମେ ସ୍ଲୋ କରିଦେଇଥିମା। ଯଦି ଛି ଦେଖମା ଉପରେ ଯଦି ପିଠଉ ବାଇ ନି ଲାଗ୍ବାର୍ ବୋଲେ, ତାପରେ ଆମେ ଉଲ୍ଟେଇ ଦେମା। ଦେଖୁନ୍, ତଲ୍ ଆଡ଼େ ବି ଲାଲ୍ ହେଇଗଲାନ, ଆର୍ ଉପରେ ବି ପୁରା ସିଝିଯାଇଛେ ପୁରା, ପିଠଉ ଆର୍ ହାତେ ନି ଲାଗ୍ବାନ। ତାପରେ ମୁଇଁ ଫେର୍ ପାରେ ଟିକେ ବାଇ ତେଲ୍ ଦେଇଦେନି, ଆର୍ ତାପରେ ଟିକେ ଉଲ୍ଟେଇ ଦେନି। ଦେଖୁନ୍, କେନ୍ତା ପୁରା ଲାଲ୍ ହେଇଛେ, ବଢ଼ିଆ ହେଇଛେ। ଯେନ୍ମାନେ ଯଦି କଦଲୀ ଲଗାଟା ଯଦି ପସନ୍ଦ ନି କରନ୍ ବୋଲେ ସାଧା ବି ଏନ୍ତା ଚିନି ଟିକେ ଦେଇକରି ପିଠା ବନାବେ ବୋଲେ ବି ବଢ଼ିଆ ଲାଗ୍ବା, ଗରମ ଗରମ ଯଦି ଖାଇବେ ବୋଲେ। ତାପରେ ଏଇଟା ମୁଇଁ ଫେର୍ 5-6 ମିନିଟ୍ ପରେ ଏଇଟା ଦେଖୁଛେଁ। ଉପର ଆଡ଼େ ତ ପୁରା ସିଝି ଯାଇଥିଲା, ତଲ୍ ଆଡ଼େ ବି ଆମେ ଏଇଟା ପୁରା ଲାଲ୍ ହେଇଗଲାନ। ତାପରେ ଯେ ଆମେ ବାହାର କରମା। ତାପରେ ଥଣ୍ଡା ହେଇସାରଲା ପରେ ଯାଇ ଆମେ କାଟ୍ମା। ବିରି ଟିକେ ବେଶୀ ଲାଗିଯାଇଛେ, ହେଥିର୍ଲାଗି ଟିକେ ଥଣ୍ଡା ହେଇସାରଲା ପରେ ଯାଇ ଫାଲ୍ କଲେ ଭଲ୍ ହେବା। ଯେନ୍ କଦଲୀ ଦେଇଛନ୍ ଯେ ଆମେ, ନାଇହେଲେ ପୁରା ବିଲିଗଲା ବି ହେଇଯିବା। ତାପରେ ଏଟା ମୁଇଁ ଟିକେ ଥଣ୍ଡା ହେଇସାରଲା ପରେ ଏଟା ଚକୁରେ କାଟି ଦଉଛେଁ। ପୁରା ବଢ଼ିଆ ସିଝି ଯାଇଛେ ଭିତରେ ବି ପିଠା। ସବୁବେଲେ ତ ଆମେ ଇଡଲି, ଦୋସା କି ଆମେ ଚକେଲ୍ କି ସେକା କି କେତେ ପ୍ରକାର ଆମେ ବିରି ଚଉଲ୍ର ଆମେ ଖାଉଛୁଁ। ଆମେ ଏନ୍ତା କରି ଥରେ ବନେଇ ଦେଖମା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ, ପୁରା ସିଝି ବି ଯାଇଛେ ଭିତରେ। ଆମେ ଏନ୍ତା କରି ଯଦି ପିଠା ବନାମା ବେଲେ ବେଶୀ ବେଲ୍ ବି ନି ଲାଗେ, ଆରୁ ବିନା ଚଟନି ସମ୍ବରରେ ବି ଆମର୍ ପିଠା ଖେଇ ହେବା। ଆର୍ ପିଲା ଛୁଆମାନେ ବି ଆରାମସେ କେକ୍ ଭଳିଆ ପିଠା ଖାଏବେ। ଆର୍ ଗୁଟେ ପିଠା ଖାଇଲେ ବି ଗୁଟେ ଫାଲ୍ ପେଟ୍ ପୁରିଯିବା। ଆଗରେ ପିଠା ବନାବା ବେଲେ ବନାବାର୍ ଲାଗି ବି ସହଜିଆ ଲାଗ୍ବା, ଆରୁ ଖାଇଲେ ବି ପୁରା ପେଟ୍ ଭରିଯିବା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆମର୍ ପିଠା କଦଲୀ ଲଟା। କଦଲୀର ବାସ୍ନା ବି ବଢ଼ିଆ ଆସୁଥିଲା। ସବୁବେଲେ ତ ବିରି ଚାଉଲ୍ର ଇଡଲି, ଦୋସା କି ଚକେଲ୍ କି ତାପରେ ଆର୍ କେତେ ପ୍ରକାର ବନଉଛନ୍, ଚଉଲ୍ ବରା, ବିରି ବରା ବନଉଛନ୍। ଥରେ ଏନ୍ତା କରି କଦଲୀ ଲଗେଇ କରି ବନେଇ ଦେଖିବେ, ଖାଇବାର୍ ଲାଗି ବି ବଢ଼ିଆ ଲାଗ୍ବା, ଆରୁ ଗୁଟେ ଫାଲ୍ ଖାଇଦେଲେ ବି ପେଟ୍ ପୁରିଯିବା। ଏନ୍ତା କରି ଯଦି ବନେଇ ଦେଖିବେ ଆର୍ ଭଲ୍ ଲାଗ୍ବା ବୋଇଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ ସବକେ।